Hello friends, good morning. ଆମର୍ ଘରେ ଆଜି କେତେ ଆମ୍ କେନ୍ କେନ୍ ବେଟି ଆନିଛନ୍, ଇଟା ଦେଖ ତ, ଇଟା କାଁ କାଁ ଆମ୍ ମାନେ ଇଟା ବେଟି ଆନିଛନ୍। କାଣା କରବି ଇଟା ଏତ୍କି ଟି କିଏ ଜାନେ। ବୋଧେ ସେ ଆମ୍ ସଢ଼ା କାଁ କାଁ ମାନେ ବନାସନ୍, ଏଟା କରବେ କାଁ ହେଲେ। ଦେଖ ତ ଇଟା। ଇଟା କାଁ ଆମ୍ ଇଟା ହଲଦିଆ ଦିଶଛି ଇଟା। ଲେତି ମାନେ ଇଟା। ଇ ଆମ୍ କିଏ କିଏ ଖାଏବ? କୁହ। ପଠେଇଦେମି ପାର୍ସଲ କରି କରି। ଦେଖ କେତେ ସୁନ୍ଦର ଦିଶଛି ଆମ୍ ମାନେ। ଦେଖ, ଇନ ଗୁଟେ ପଡ଼ିଛେ ଇଟା। ପଡ଼ିଗଲା ଇଟା। ଏ ବୁଆ, କେନୁ ଇଟା ଏତ୍କି ଆମ୍ ବେଟି ଆନଲି ଯେ ବୁଆ। ହଁ ତ, କେନ୍ତା ବଢ଼ିଆ ଦିଶଛେ ନା? ଦେଖ ତ। ଉପରେ ଉପରେ ଆମର ରସ୍ ବାହାର କରି ଶୁଖା ହେଇଛେ, ଦେଖୁଁ କେନ୍ତା ହେଇଛେ। ଏ ବାବା। ଏଇଟା ଦେଖୁନ୍ ଭାଇମାନେ, ଏଇଟା ସେ ଆମର ରସ୍ ଏଇଟା। ଏନ୍ତାଟା ବନା ହେବା। ଇଟାକେ କହେସନ୍ ଆମ୍ ସଢ଼ା। ନୁନ୍ ମିର୍ଚା ପୁରା ସବୁ ସନା ହେଇଯିବୁ। ମସ୍ତ ଲାଗ୍ବା ଇଟା। ଲାହା ଥିପି ପଡୁଛେ। ହଁ ପିଲେ, ବଢ଼ିଆ ଲାଗୁଛେ ନା? ହେତ୍କି ସବୁ ଆମ୍କେ ଇଟା ଏନ୍ତା ବନା ହେବା। Okay friends.